ଶରୀର ହୃଦେ ଭୟ କାହୁଁ ହେବ ଯା। ପିଲାମାନେ ବୋ! ନାସ୍ତା ଖାଇଲ ତ? ନାସ୍ତା ଖାଇଲ ତ? ଖାଇଲେ କାଁ? ହ୍ୟାଲୋ। ଏ ହିସାବେ ବାଜୁଛେ। ହଉ। କୀର୍ତ୍ତନ ଚାଲିଥିଲା। ହଁ, ହଁ, ହଁ। କହିବି ତୁଇ କୃପା କର। ହଁ। ହ୍ୟାଲୋ। ହ୍ୟାଲୋ। ବାବୁ, ଦୈବୀ ଦୁର୍ବିପାକ ଲାଗି ହୁଏତ କିଛି ଟାଇମ ପ୍ରୋଗ୍ରାମଟା ସ୍ଥଗିତ ରହିଯାଇଥିଲା। ହଁ। କିଛି କଥା ନାଇଁ। ହଁ, ହଁ। ସେ ହନୁମାନଙ୍କର ଆଶୀର୍ବାଦନୁ ହଁ। ଫେର ଭକ୍ତ ଭଗବାନ ଏକାକାର ହେଇଛନ୍। ହଁ। ଏ ପିଲା, ପହେଲା ଯେହେତୁ ଆରମ୍ଭ ହେଉଛେ, ହଁ। ଭଗବାନ ହନୁମାନଙ୍କର ଗୁଟେ ଗୀତଟେ ଦେମା, ତାରପରେ ବାକି କଥା। ଭକ୍ତ କହୁଛେ, ହେ ପ୍ରଭୁ, ତୁମେ ତ୍ରେତୟା ଯୁଗରେ ହଁ, ହଁ। କେନ୍ କେନ୍ କାର୍ଯ୍ୟ କରିଥିଲ? ହଁ, ହଁ। ତୁମେ ଭକ୍ତ ନୁହେଁ, ଭକ୍ତ ଶ୍ରେଷ୍ଠ। ହଁ। ଯାହା ଭକ୍ତ ଅଛନ୍, ହଁ। ହନୁମାନ ହେଲେ ମୁଖ୍ୟ ଭକ୍ତ। ହଁ। ତ ଭକ୍ତ କାଁ ବୋଲି କହୁଛେ? ହଁ, ହଁ। ଏ ପିଲା, ଥାବା ଥାବା ଟିକେ ଆସୁ। ହଁ, ହଁ। ଆରେ ସା ସମୁଦର ଡେଗିଛ, ସୀତା ଠାପ କରିଛ। ସା ସମୁଦର ଡେଗିଛ, ସୀତା ଥାପ କରିଛ। ଆମର ଅଶ୍ବିନୀ ଦଦାର କୀର୍ତ୍ତନ ଥି ରାମ ତ ଯାଇକିରି ରାବଣକେ ମାରିକିରି ପଲେଇ ଆଇଲେନ, ବୁଝଲୁ କି ନି? ତାରପରେ ଇଆଡ଼େ ଅଯୋନି ସମ୍ଭୂତା ଦେବୀ ମାନେ ଜାତ ହେଇ ବସଲେନ ମାଟିରୁ ଆକାଶରୁ। ଭାଇ, କିଛି ଥାବ ନାଇନ। କୀର୍ତ୍ତନର ଗୁଟେ ନୀତି ଅଛେ। ହେ ପିଲା, ତୁଇ ତୋର ପିରିୟଡ଼ ପଡ଼ିଛେ ବୋଲି ମୁଇଁ ବିଶ୍ୱାମିତ୍ର ଋଷି ସାଙ୍ଗେ ପଢୁଥିଲି ବୋଲବୁ ଯେ ଆମେ ହଁ ବୋଲମୁ କେଁ? ଯେନ୍ଟା କଥା ସେଟା କହ। ଏ ପିଲା, ଆରେ ସା ସମୁଦର ଡେଗିଛ, ସୀତା ଠାପ କରିଛ। ହ୍ୟାଲୋ। ହନୁମାନ କାଣା କରିଥିଲେ ଭାଇ? ଆରେ ସୁନାର ଲଙ୍କା ତୁମେ ଦେଇଥିଲ ଜାଲି। ଏ ପିଲା, ଆରେ ବଜରଙ୍ଗ ବଲି, ବଜରଙ୍ଗ ବଲି, ତୁମର ପାଦେ ପ୍ରଭୁ ଶରଣ ଗଲି। ବଜରଙ୍ଗ ବଲି। ବଜରଙ୍ଗ ବଲି, ତୁମର ପାଦେ ପ୍ରଭୁ ଶରଣ ଗଲି। ବାବୁ ସୁନୀଲ, ଥାବେ ଥାବେ ଆସୁ। ବେଲପଥର ମାରଲା ବାଗିର ହେଲା ନାଇଁ ହୁଏ। ଭକ୍ତ କାଁ ବୋଲଛେ? ଆରେ ସା ସମୁଦର ଡେଗିଛ, ସୀତା କରିଛ। ବଜରଙ୍ଗ ବଲି। ବଜରଙ୍ଗ ବଲି, ବଜରଙ୍ଗ ବଲି। ତ ଆଉ କାଣା କହୁଛେ? ଏ ଘରେ ଘରେ ପୁରେ ପୁରେ ସତେ ପୂଜା କରୁଛନ୍ ତୁମର ଭକ୍ତେ। ପୂଜା କରୁଛନ୍ ତୁମର ଭକ୍ତେ। ବଜରଙ୍ଗ ବଲି, ବଜରଙ୍ଗ ବଲି, ତୁମର ପାଦେ ପ୍ରଭୁ। ବଜରଙ୍ଗ ବଲି, ପାଦେ ପ୍ରଭୁ ଶରଣ ଗଲି। ବଜରଙ୍ଗ ବଲି, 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 ବଜରଙ୍ଗ ବଲି, ତୁମର ପାଦେ ପ୍ରଭୁ ଶରଣ ଗଲି। ବଜରଙ୍ଗ ବଲି, ବଜରଙ୍ଗ ବଲି, ତୁମର ପାଦେ ପ୍ରଭୁ ଶରଣ ଗଲି। ବାବୁରେ, ଆମେ ତ କୀର୍ତ୍ତନ କର୍ମା ଦୁଇ ପାର୍ଟି। ହଁ, ହଁ। ଦୁଇ ପିରିୟଡ଼ କୀର୍ତ୍ତନ ହେବା। ହଁ। ଯାହା ବି ହଉ, ଆମର ପପଙ୍ଗିଆ ଦଦା, ହଁ। ଆମର ବଡ଼ ଭାଇ, ହଁ। କୀର୍ତ୍ତନ କଲ ଭାଇ ସତ୍। ହଁ, ହଁ। ତୁମର ଇଚ୍ଛା ଯେନ୍ଟା ଲାଗୁଛେ କହୁଛ, ହଁ। ଆର୍ ଇଚ୍ଛା ଯେନ୍ଟା ଲାଗୁଛେ ଗାଉଛ। ହଁ, ହଁ, ହଁ। କୀର୍ତ୍ତନର ନୀତି କାଣା ହେଲା? କାଣା? ଏ ପିଲା, ମୁଇଁ କହିଥିଲି, ହଁ। ଆମେ ହନୁମାନଙ୍କର ଲାଗି ଆଇଛୁ। ହଁ। ହନୁମାନ ବାଗିର ଗୁଟେ ଭକ୍ତକେ ହଁ। ଇ ଦୁନିଆରେ ଜାତ ହେବାର ଆବଶ୍ୟକତା କାଏଁଥି ଲାଗି ପଡଲା? ହଁ, ହଁ। ହନୁମାନଟା କିଏ? କିଏ? ଏକାଦଶ ରୁଦ୍ର ଅବତାର ବଏଲ। ହଁ। 11ଟା ରୁଦ୍ର ଅବତାର ଭିତରୁ ହଁ, ହଁ। ହନୁମାନ କେନ୍ ଅବତାର? ହଁ। କହି ପାରିଥିତ। ହଁ, ହଁ। ଛୁଛାଟା ଭାଇ, ହଁ। ଆସବା ତାର ଗୁଟେ ଗୁଟେ ଭାବ ଦମା। ଆସୁ। ରାବଣ କାଣା କରିଛେ? କାଣା? ସୀତାକେ ଚୁରେଇକିରି ନେଇଯାଇଛେ। ହଁ, ହଁ। ରାମ ଲକ୍ଷ୍ମଣ ଆସଲେ ଦେଖିଲେ। ହଁ। ବାବୁ, ହଁ। କୁଟୀର ମଧ୍ୟରେ ହଁ। ଯେନ୍ ପଞ୍ଚବଟୀ ବନରେ ଆଶ୍ରମଟା ଥିଲା, ହଁ, ହଁ। ସେ ଆଶ୍ରମରେ ଆଉ ସୀତା ମାତା ନାହାନ୍ତି ରେ। ବାବୁରେ, ହନୁମାନ ରାମ ନିକେ କେନ୍ତା କରି ଯିବେ? ହଁ, ହଁ। ଭାଇ ଶୁଣୁଥ। ହଁ। ଚିହ୍ନା ବାମନକେ ପତା ନାଇଁ ଲାଗା, ଇଟା ଜାନିଥିବ। ହଁ, ହଁ। ଆଜ୍ ରାମ ଯେତେବେଲେ ଦେଖି ଦେଇଛନ୍, ହଁ। କୁଟୀର ମଧ୍ୟରେ ମାତା ଜାନକୀ ନାଇନ। ନାଇନ। ରାମ ବିଚାର କରୁଛନ୍। ହଁ, ହଁ। ହଁ ବୋଲିକିରି। କାଣା? ଆରେ କେଣେ ଛାଡ଼ି ଗଲୁ ପ୍ରିୟା ମତେ ଏକା କରି, କେଣେ ଛାଡ଼ି ଗଲୁ ପ୍ରିୟା ମତେ ଏକା କରି। ଓ ସୁନ୍ଦରୀ ଜନବାଲା ଗାହକ ଭାଇ, ହଁ। ଶୁନୁ ତ, ତୁମେ ପରେ କୀର୍ତ୍ତନ କରୁଛ, ହଁ। ଅଧା ଘଣ୍ଟା ଢେଲ ପଖନ ମାରଲା ବାଗିର ହେଲା। ହଁ। ଏ ପିଲା, ଆରେ କେଣେ ଛାଡ଼ି ଗଲୁ ପ୍ରିୟା ମତେ ଏକା କରି, କେଣେ ଛାଡ଼ି ଗଲୁ ପ୍ରିୟା ମତେ ଏକା କରି। ଗୋ ସୀତେ, ହଁ। କହ କେଉଁ ଦୋଷେ ତୋତେ କିଏ ନେଲା ହରି ମୋ ପ୍ରାଣ ସଙ୍ଗିନୀ ରେ, ମୋ ପ୍ରାଣ ସଙ୍ଗିନୀ ରେ, ମୋ ପ୍ରାଣ ସଙ୍ଗିନୀ ରେ। ଓ ସୁନ୍ଦରୀ ଜହ୍ନ, କେଣେ ଛାଡ଼ି ଗଲୁ ପ୍ରିୟା ମତେ ଏକା କରି। କେଣେ ଛାଡ଼ି ଗଲୁ ପ୍ରିୟା ମତେ ଏକା କରି। କହ କେଉଁ ଦୋଷେ ତୋତେ କିଏ ନେଲା ହରି ପ୍ରାଣ। ରାମ ଚିନ୍ତା କରୁଛନ୍, କାଁ ବୋଲିକିରି? ଆରେ ମାୟା ମୃଗେ କାହିଁ ପାଇ ପଲାଇଲୁ। ମାୟା ମୃଗେ କାହିଁ ପାଇ ପଲାଇଲୁ। କାହିଁ ତୋତେ ଛାଡ଼ି ଗଲା ଭାଇ ଲୋ। ଗଲୁ? ହଁ। ତୋର ଭାଇ ଲକ୍ଷ୍ମଣ ତୋତେ କାଁ କରି ଛାଡ଼ିକିରି ପଲାଲା? ହଁ। ତୋତେ କିଏ ନେଇଗଲା? ହଁ। ରାମ ଚିନ୍ତା କରୁଛନ୍। ହଁ। ଆରେ ପିତୃ ସତ୍ୟେ ଏକା ଆସିଥାନ୍ତି ବନବାସ। ପିତୃ ସତ୍ୟେ ଏକା ଆସିଥାନ୍ତି ବନବାସ। ତୋତେ ସଙ୍ଗେ ଆଣିବାଟା ହୋଇଲା ମୋ ଦୋଷ। ଚିନ୍ତା କଲେ, ହଁ। ବୃକ୍ଷମାନଙ୍କୁ ପଚରଉଛନ୍। ହଁ। ପଞ୍ଚବଟୀ ବନରେ, ହଁ। ହେ ବୃକ୍ଷମାନେ, ହଁ, ହଁ। ତୁମେ ମୋର୍ ସୀତାକେ ଦେଖିଛ କେଁ? ହଁ, ହଁ। ତରୁଲତାମାନଙ୍କୁ ପଚରଉଛନ୍, ହଁ, ହଁ। ତୁମେ ମୋର୍ ସୀତାକେ ଦେଖିଛ କେଁ? ହଁ। ସର୍ବେ ନିରୁତ୍ତର, ହଁ। କେନ୍ସିନ ଉତ୍ତର ନାଇଁ ପାଇଲେ ଭାଇ। ହଁ। ଦୁଇ ନମ୍ବରେ ଯାଇଛନ୍ କାହାର୍ ନିକେ? ହଁ। ଜଟାୟୁ ନିକେ। ହଁ। କାଏଁ ଥିଲା କି? ହଁ। ରାବଣ ଯେତେବେଲେ ସୀତାକେ ନଉଥାଏ, ହଁ, ହଁ। ଇ ସମିଆତି ପହଲା ବିରୋଧ କରିଥିଲା ଜଟାୟୁ। ହଁ। ନୀତ ଦୂରଂ କନକ ହରିଣ ଶ୍ରଦ୍ଧୟା ରାମଭଦ୍ର। ହଁ। ପଶ୍ଚାଦେନଂ ଉପସରତି ଶବଶ୍ଚ କନିଷ୍ଠ। ହଁ। ବିଭ୍ରାଟ ବିଭ୍ରାଟ ପ୍ରବିସରନ୍ତି ପର୍ଣ୍ଣଶାଳାଞ୍ଚ ଭିକ୍ଷୁ। ହଁ, ହଁ। ପ୍ରଥୟତି ନିଜାମାକୃତିଂ। ହଁ, ହଁ। ଆରେ ରାବୟୁରଂ ରାବଣଂ। କେଭେ ଆର୍ କୀର୍ତ୍ତନ କରବ ହୋ ଭାଇ ତୁମେ? ହଁ, ହଁ। ସିଓର, ସିଓର, ସିଓର। ହଁ। ସମ୍ବଲପୁରୀ ମାନେ ବି ଦେମା। ହଁ। ଜଟାୟୁ, ହଁ। ଏବଂ ରାବଣର ଯୁଦ୍ଧ ହେଇଥିଲା। ହଁ। ଭାଇ ଉଠାବ ହେନୁ ଟିକେ ପ୍ଲଟ ଦେଖମା। ହଁ। ଆର୍ ରାବଣ ଯଦି ମରିଗଲାନ, ରାମ ଅଯୋଧ୍ୟାକେ ପଲେଇ ଆଇଲେନ, ହଁ, ହଁ। ଏଥର ଖାଇ ଚାଲ, ଆର୍ କାଁ କରବ ତୁମେ? ହଁ। ଏ ପିଲା, ଥାବେ ଥାବେ ଆସୁ, ହଁ। ସମ୍ବଲପୁରୀ ବୋଲିଥିଲେ, ହଁ। ଆମର ଆଡୁ ଗୁଟେ ଦେମା। ଆସୁ। ବାବୁରେ। ହଁ। ଏ ପିଲା, ହଁ। ଆମର ଭାଇ ଗୁଟେ ଗୀତଟେ ଗାଇଥିଲେ। ହଁ, ହଁ। ବୁଝଲୁ କି ନି? ହଁ। ତାର ଥାବେ ଆସବା। ହଁ। ଆରେ ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ। ବଂଶୀ ବାଲେ କହ୍ନେୟା ମୋରେ। ବଂଶୀ ବାଲେ କହ୍ନେୟା ମୋରେ। କାଁ ବୋଲଛେ ଭକ୍ତ? ହଁ, ହଁ। ହେ କୃଷ୍ଣ, ହଁ। ହେ ମାଧବ, ହଁ। ହେ କେଶବ, ହଁ। ହେ ମୋର ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ମୋର ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ମୋର ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ବାବୁରେ। ଓ। ହଁ, ହଁ। ହଁ, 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 ହଁ। ଓ, ହଁ। ପାର କରେଇ ଦେ। ମୋର ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ମୋର ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। ହଁ, ହଁ। ବଂଶୀ ବାଲେ, ବଂଶୀ ବାଲେ, ବଂଶୀ ବାଲେ, ବଂଶୀ ବାଲେ। ହେ କୃଷ୍ଣ, ହେ ମୋର ଜୀବନ ଡଙ୍ଗା ଭବ ଜଲୁ ପାର କରେଇ ଦେ। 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 ହେ ପିଲା, କାଁ ବୋଲଛେ ଭକ୍ତ? ଆରେ ମୁରଲୀ ବାଲେ ମୋହନ ପ୍ୟାରେ, ମୁରଲୀ ବାଲେ ମୋହନ ପ୍ୟାରେ, ମୁରଲୀ ବାଲେ ମୋହନ ପ୍ୟାରେ, ହଁ। କ୍ୟାସେଟ ଭଲ୍ କରି ଶୁନ ଆର୍ ଗୋ। ହଁ। ଏ ପିଲା, ଆରେ ଟଲମଲ ଟଲମଲ ଡଙ୍ଗା ହେଉଛେ, ମଝା ନଦୀ ରହି ଯାଇଛେ। ଟଲମଲ ଟଲମଲ ଡଙ୍ଗା ମଝା ନଦୀ ରହି ଯାଇଛେ। ମଝା ନଦୀ ରହି ଯାଇଛେ। ହଁ। ମୁଇଁ ତତେ ଧନ ସମ୍ପତ୍ତି ନାଇଁ ମାଗବାର୍। ନାଇଁ ମାଗବାର୍। ଏ ପ୍ରଭୁ କରୁଛେ, କରୁଛେ, ତୋର ପାଦେ ଜୁହାର। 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 ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ ମୋରେ, ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ। ଇଟା ସେ ଥାବା। ହଁ। ହେ ମୋର ଜୀବନ ଡଙ୍ଗା ଭବ ଜଲୁ ପାର କରିଦେ। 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 ଭବ ଜଲୁ ପାର ବାବୁରେ, ଆମର ଭାଇ ଗୁଟେ ପ୍ରଶ୍ନ କରିଥିଲେ। ହଁ, ହଁ। ଯେନ୍ଟା ଟୁଣକେ ହେଲା ସେଟା କିନି। ହଁ, ହଁ। ଯେ ପ୍ରଶ୍ନ କାଣା ଥିଲା? ହଁ, ହଁ। ଓ ତ ରାମ ହନୁମାନଙ୍କର ବିଷୟରେ ହେଇଥିଲେ ହେଇଥିତା। ହଁ, ହଁ। ଆମର ଭାଇ ଗାଡ଼ି ଟିକେ ଖେତକେ ଉତରେ ଦେଇଛନ୍। ହଁ, ହଁ। ମତେ ପ୍ରଶ୍ନ କଲେ, ହଁ। ଯେ ଆକାଶରେ କିଏ ଜନ୍ମ ହେଇଥିଲା? ହଁ। ଏବଂ ମାଟିରୁ କିଏ ଜନ୍ମ ହେଇଥିଲା? ହଁ, ହଁ। ଉତ୍ତର ଦେମା ବାବୁ, ଯାହା ଜାନିଥିବା। ହଁ। ପହଲା କଥା, ହଁ। ମାଟିରୁ ଜାତ ହେଇଥିଲେ ମା ସୀତା। ହଁ। ପୃଥିବୀ କନ୍ୟା ହେତୁ, ହଁ। ତାଙ୍କର ଗୁଟେ ନାଁ, ଛଅଟା ନାଁ ଭିତରୁ ପାର୍ଥବୀ। ହଁ। ମାଟିରୁ, ପୃଥିବୀରୁ ଜାତ ହେଇଥିଲେ ବୋଲି। ହଁ, ହଁ। ଗୁଟେ ପୁତ୍ର ଜନ୍ମ ହେଇଥିଲା ମାଟିରୁ। ହଁ। ତାର ନାଁ ହେଲା ଭୌମାସୁର। ହଁ। ବାବୁରେ, ଆକାଶରୁ ଗୁଟେ କନ୍ୟା ଜନ୍ମ ନେଇଥିଲା। ହଁ। କେତେବେଲେ? ହଁ। କଂସ ଯେତେବେଲେ, ହଁ। ସେ କନ୍ୟାକେ ଧରିଛେ, ହଁ। ଯେନ୍ କନ୍ୟା କି ଗୋପପୁର ବସୁଦେବ ଆନିଥିଲେ, ହଁ। ସେ କନ୍ୟାକେ ଧରିକିରି ଯେତେବେଲେ ଶିଳା ଉପରେ କଚଡ଼ାମି ବୋଲଛେ, ହଁ। କନ୍ୟା ଶୂନ୍ୟକେ ଉଡ଼ି ଯାଇଛେ। ହଁ। ଆର୍ ଶୂନ୍ୟରେ ତାର ରୂପ ଦେଖେଇଛେ। ହଁ। ବିଜୁଳି କନ୍ୟା। ହଁ, ହଁ। ବାବୁ, ହଁ। ଉତ୍ତର ତୁମର ଭାଇ, ହଁ। ମୁଇଁ ଯାହା ଜାନିଛେ ଯଥାଯୁକ୍ତ ଉତ୍ତର ଦେଇଛେ। ହଁ। କିନ୍ତୁ, ହଁ। ମୋର ଆଡ଼ୁ ଗୁଟେ ପ୍ରଶ୍ନ ଆସବା। ଆସୁ। ରାମ ହନୁମାନକେ ଲାଗିକିରି ଆଇବା। ହଁ, ହଁ। ବାବୁରେ, ଗୁଟେ ଭଜନ ଦମା, ହଁ। ତାରପରେ ଥାବା ଥାବା ଯିମା। ହଁ। ବାବୁ ସୁନୀଲ, ହଁ। ଆମର ଭାଇ ଜଣେ ଗୁଟେ ଭଜନଟେ ଅନୁରୋଧ କରିଛନ୍। ହଁ। ମାଇକ୍ରୋଫୋନ ଟିକେ ଧର। ହଁ। ମତେ ଟିକେ ସହଯୋଗ କରବୁ। ହଁ। ବୁଝଲୁ? ହଁ। ଗୁଟେ ଭାଇରାଲ ଗୀତଟେ କହିଛନ୍। ହଁ, ହଁ। ଟିକେ ଚେଷ୍ଟା କରମା। ଆସୋ। ଆରେ ଆକାଶ ପଡୁଛି ଖସି। ଖସି। ଫାଟି ଯାଏ ମାଟି। ମାଟି। ମହୋଦଧି ବାହୁନୁଛି। ବାହୁନୁଛି। ମଥା ପିଟି ପିଟି। ପିଟି। ଚାରି ଗୋଟି ମେଘଙ୍କର, ହଁ। ବିକଳ ରଡ଼ି। ରଡ଼ି। ଲାଗେ ମହାପ୍ରଳୟ କି, ହଁ। ଆସୁଛି ମାଡ଼ି। ମାଡ଼ି। ଭକତ ନେହୁରା ହୁଏ। ହୁଏ। ହାତକୁ ଯୋଡ଼ି। ଯୋଡ଼ି। ନିଅ ନାହିଁ ସିଏ ମୋର। ମୋର। ମାଣିକ ପେଡ଼ି। ପେଡ଼ି। ତାକୁ ନ ଦେଖିଲେ, ହଁ। ଫୁଟିଯିବ ଆମ, ହଁ। ବେନି ନେତ୍ର। ସିଏ ମୋ ଜଗନ୍ନାଥ, ତା ବିନୁ ଶ୍ରୀହୀନ ସାରା ଜଗତ। ସିଏ ମୋ ଜଗନ୍ନାଥ, ତା ବିନୁ ଶ୍ରୀହୀନ ସାରା ଜଗତ। ସିଏ ମୋ ଜଗନ୍ନାଥ। ଜଗତରେ ପାଇବୁନି ଏମିତି ଠାକୁର। ଭଗତ ହାତରୁ ଯିଏ ସ୍ନେହରେ ମାଗିକି ଖାଏ। ଜଗତରେ ପାଇବୁନି ଏମିତି ଠାକୁର। ଭଗତ ହାତରୁ ଯିଏ ସ୍ନେହରେ ମାଗିକି ଖାଏ। ଭକତିରେ ଦେଲେ ତାକୁ ରାନ୍ଧିକି କାଢ଼ିছে ଖୁଦ। ସେଇ ଖୁଦ ହେଇଯାଏ ଅବଢ଼ା ମହାପ୍ରସାଦ। ସର୍ବବ୍ୟାପୀ ଠାକୁର ସେ ସବୁଠି ଥାଏ। ସର୍ବବ୍ୟାପୀ ଠାକୁର ସେ ସବୁଠି ଥାଏ। ଅନ୍ନକୁ ଯେ ରଖେ ତାକୁ ମାରିବ କିଏ? ଅନ୍ନକୁ ଯେ ରଖେ ତାକୁ ମାରିବ କିଏ? ଅସୁର କଲା ପାହାର ହଜାରେ ଥର। ଅସୁର କଲା ପାହାର ହଜାରେ ଥର। ଥିବ ଏହି ଶ୍ରୀମନ୍ଦିର ସିଂହ ଦୁଆର। ଥିବ ଏହି ଶ୍ରୀମନ୍ଦିର ସିଂହ ଦୁଆର। ଉଡୁଥିବ ସେଇ ପତିତ ପାବନ ମହାରେତ। ସିଏ ମୋ ଜଗନ୍ନାଥ। ସାରା ଜଗତ। ସିଏ ମୋ ଜଗନ୍ନାଥ। ସାରା ଜଗତ। ଏ ପିଲା, ସିଏ ମୋ ଜଗନ୍ନାଥ। ସାରା ଜଗତ। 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 ବାବୁରେ, କିଛି ଆଜ୍ଞା ମାନେ କଳାର ସମ୍ମାନ ରକ୍ଷା କରିଛନ୍। ହଁ, ହଁ। ଭଗବାନ ତାଙ୍କୁ ଧନ ଜନ ଗୋପଲକ୍ଷ୍ମୀ ଚତୁର୍ବର୍ଗ ପ୍ରାପ୍ତି କରନ୍ତୁ ବୋଲ ଆମେ ଦେଖବା। ହରି ବୋଲ। ତାଙ୍କର ଚଳାପଥ ସଦା ସର୍ବଦା କୁସୁମିତ ରହୁ ବୋଲ ଆମେ ଦେଖବା। ହରି ବୋଲ। ସମସ୍ତ ଦର୍ଶକ ଦର୍ଶିକା ମାନଙ୍କର ମନୋଭୀଷ୍ଟ ପୂର୍ଣ୍ଣ ହଉ ବୋଲ ଆମେ ଦେଖବା। ହରି ବୋଲ। ବାବୁରେ, ଅଧା ଘଣ୍ଟା ଟାଇମ ଥି। ହଁ। ଅନେକ କିସମର ଫରମାଇଶ ମାନେ ଆଉଛେ। ହଁ, ହଁ। ଚେଷ୍ଟା କରମା। ହଁ। ଆମର ଭାଇ ଗୁଟେ ଗୀତଟେ କହିଛନ୍। ଆରେ ହାୟ ତୋର ମୁନୁ ଜୀବନଟା ସାରି ଦେଲୁ ନା। ହାୟ ତୋର ମୁନୁ ଜୀବନଟା ସାରି ଦେଲୁ ନା। ହାୟ ତୋର ଗୁରା ମୁହଁଟା ଶୁଖି ଗଲା ନା। ଆଚ୍ଛା, ଆଚ୍ଛା, ଆଚ୍ଛା। ହାୟ ତୋର ଗୁରା ମୁହଁଟା ଶୁଖି ଗଲାନ କୀର୍ତ୍ତନ ଦେଖି କରି। ଏ ପିଲା, ହଁ। ହାୟ ତୋର ମୁନୁ ଜୀବନଟା ସାରି ଦେଲୁ ନ ଧନକେ ନୁରି ନୁରି। ହାୟ ତୋର ମୁନୁ ଜୀବନଟା ସାରି ଦେଲୁ ନ। ହଁ, ତୋର ନୁରି ନୁରି। ଲକ୍ଷ୍ମୀ, ଡେଲି ପଢ଼ି ଆସ। ହଁ। ଡେଲି ପଢ଼ି ଆସ। ହଁ। ରବିବାର ଦିନ ପଲେଇ ଆଇଲେ ହେନ୍ତା ହେବା। ଏ ପିଲା, କାଁ ବୋଲଛେ? ଏ ଲା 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 ଲା। କାଁ ବୋଲଛେ? ହଁ। ଆଏ ତୋର ମୁନୁ ଜୀବନ। ପଙ୍ଗିଆ ଦଦା, କୀର୍ତ୍ତନ କରୁଛ ଅଧା ଘଣ୍ଟା, ଅଜା ନାତେନ କଥା ନି ହେଲା ବାଗିର ଲାଗୁଛେ। ହଁ, ହଁ। ଯେ କୀର୍ତ୍ତନ ତି ରଗଡ଼ ହଉ। ହଁ। କାଁ ବୋଲଛେ? ହଁ। ଆରେ ତାଲୁ କେତେ ତେଲ ଲାଗିଯିବା ବାବୁ, ବାନ୍ଧି ନେବା ଜମର ଡୋରି। ତାଲୁ କେତେ ତେଲ ଲାଗିଯିବା ବାବୁ, ବାନ୍ଧି ନେବା ଜମର ଡୋରି। ତାଲୁ କେତେ ତେଲ ଲାଗିଯିବା ବାବୁ, ବାନ୍ଧି ନେବା ଜମର ଡୋରି। ଜୀବନ ଯୌବନ ନୁହେଁ ଚିରଦିନ, ସବୁ ଯିବା ଦିନେ ସରି। ଜୀବନ ଯୌବନ ନୁହେଁ ଚିରଦିନ, ସବୁ ଦିନେ ଯିବା ସରି। ଜୀବନ ଯୌବନ ନୁହେଁ ଚିରଦିନ, ସବୁ ଦିନେ ଯିବା ସରି। ଏ ମନ, ହଁ। କେତେ ଛନ ଛନ ସରିଗଲା, ଜୀବନଟା ସରିଗଲା, ନୁରେ ନୁରେ। ଭକ୍ତ କାଁ ବୋଲଛେ? ହଁ। ଆରେ ରାମ ନାମ ଖଣ ମିଠା ରେ ମନୁଆ, କୃଷ୍ଣ ନାମ ଖଣ ମିଠା। ରାମ ନାମ ଖଣ ମିଠା ରେ ମନୁଆ, କୃଷ୍ଣ ନାମ ଖଣ ମିଠା। ରାମ ନାମ ଖଣ ମିଠା ରେ ମନୁଆ, କୃଷ୍ଣ ନାମ ଖଣ ମିଠା। ଦୁନିଆ ଥି ରାମ ନାମ ନୁ ମିଠା କିଛି ନାଇଁ ନ। ହଁ, ହଁ। କିନ୍ତୁ ତୁଇ କାଣା କଲୁ? ହଁ। ଆରେ ମାୟା ଜାଲେ ପଡ଼ି ସବୁ ଗଲୁ ଭୁଲି, ଛୁଛେ ହେଲୁ ହଟ ହଟା। ମାୟା ଜାଲେ ପଡ଼ି ସବୁ ଗଲୁ ଭୁଲି, ଛୁଛେ ହେଲୁ ହଟ ହଟା। ମାୟା ଜାଲେ ପଡ଼ି ସବୁ ଗଲୁ ଭୁଲି, ଛୁଛେ ହେଲୁ ହଟ ହଟା। ଦୁନିଆକେ ଯେତେବେଲେ ଆଇଲୁ, ହଁ। ତୁଇ କାଣା ଆନିକିରି ଆଇଥିଲୁ? ହଁ। ଗଲା ବେଲେ କାଣା ନେଇକିରି ଯିବୁ? ହଁ। ବାବୁରେ, ହଁ। ଆମର ଭାଇ ଆମକୁ ପ୍ରଶ୍ନ ଦେଇଥିଲେ। ହଁ, ହଁ। ଆମର ବି କର୍ତ୍ତବ୍ୟ ଅଛେ। ହଁ। ଆମର ଭାଇକେ ଗୁଟେ ପ୍ରଶ୍ନଟେ ଦେମା। ହଁ। ଏ ପିଲା, ଆସୁ। ଆଜ୍ଞା, ରାମାୟଣରେ ଆମେ ସଭେ ଜାନିଛୁ। ହଁ। ଯେ ଲକ୍ଷ୍ମଣକେ ଶକ୍ତିଭେଦ ହେଇଥିଲା। ହଁ, ହଁ। Sure, sure, sure. ଲକ୍ଷ୍ମଣକେ ଶକ୍ତିଭେଦ ହେଇଥିଲା। ହଁ। ଆଉ ହନୁମାନ ଆନିଥିଲେ ଗନ୍ଧମାର୍ଦ୍ଦନ ପର୍ବତରୁ ବିଶଲ୍ୟକରଣୀ। ହଁ, ହଁ। ଠିକ ସେନ୍ତା ରାମାୟଣରେ, ହଁ। ଆଉ ଜଣକେ ଶକ୍ତିଭେଦ ବାନ୍ଧିଥିଲା। ହଁ। କାହାକେ? ହଁ। ସେଥିର୍ ଲାଗି କେନ୍କେ, ହଁ। କିଏ ନେଇଯାଇଥିଲା ବିଶଲ୍ୟକରଣୀ? ହଁ, ହଁ। ପୁରା ସେମ୍ ଟୁ ସେମ୍। ହଁ। ସେ ବି ବିଶଲ୍ୟକରଣୀ ଅନା ହେଇଥିଲା। ହଁ। ତାରପରେ ଆରୋଗ୍ୟ ହେଇଥିଲେ। ହଁ। ସେଟା କିଏ? ହଁ। 2 ନମ୍ବର ଶକ୍ତିଭେଦ ରାମାୟଣରେ। ହଁ। ଏ ପିଲା, ହଁ। କାଁ ବୋଲଛେ? ହଁ। ଆରେ କାଣା ଆନିଥିଲୁ ଆଏଲା ବେଲେ ତୁଇ, କାଣା ଯିବୁ ସାଙ୍ଗେ ଧରି।